ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ସ୍ୱାଗତ କରୁଛେଁ। ତ ଆଜି ଗୁଟେ ନୂଆ ଡିଶ୍ ବନାମା, ମାଛ ତରକାରୀ। ମାଛ ତରକାରୀ ତ ସମସ୍ତେ ବନେଇ ଜାନସନ୍ ନର୍ମାଲି, ମୁଇଁ ଇଟା ବନେଇଛେଁ ଯେ ସେୟାର କରୁଛେଁ। ଆଉ ଇଟା ଦେଖୁନ୍, ମାଛରେ ନୁନ୍, ହଲ୍ଦି ଆଉ ମିର୍ଚା ପାଉଡ଼ର ଦେଇକରି ମୁଇଁ ଇଟା ସୁରଷୋ ତେଲରେ ଭାଜି ଦଉଛେଁ। ଆଉ ବଢ଼ିଆ ଫ୍ରେଶ୍ ମାଛ ଥିଲା, ଅନା ହେଇଥିଲା। ଇଟା ଦେଖୁନ୍, ମାଛରେ ଯେନ୍ ମସଲା ପଡ଼୍ସି, ସେଟାକେ ମୁଇଁ ରେଡ଼ି କରି କରି ବଟାବାର୍ ଲାଗି ରଖିଦେଇଛେଁ। ଆଉ ଇଟା ଦେଖୁନ୍, ମାଛ ଫ୍ରାଏ। ଆଜ୍ଞା ତ ଖାଇଲେ, ବହୁତ ଭଲ୍ ଲାଗଲା ତାଙ୍କୁ। ଆଉ ଏନ୍ତା ଫ୍ରେଶ୍ ମାଛ ଇନ ପାଇବାର୍ ଲାଗି ବଙ୍ଗୋମୁଣ୍ଡାରେ ଇଟା ସ୍ପେଶାଲି ଗୁଟେ କୋଣାବିରା ବୋଲିକରି ଡ୍ୟାମ୍ ଅଛେ, ସେନୁ ଫ୍ରେଶ୍ ମାଛ ମିଲସି। ଆଉ ସେନୁ ହିଁ ଅନା ହେଇଥିଲା। ବଙ୍ଗୋମୁଣ୍ଡାରେ କେଭେ ଆସବେ ଯଦି ଫ୍ରେଶ୍ ମାଛ ଖାଇବାର ଇଚ୍ଛା ଥିବା, ସେନୁ ହିଁ ଯାଇକରି ଆନବେ। ତ ଦେଖୁନ୍, ଇ କଥା କଥାରେ ମୋରଟା ଇଟା ମସଲା ମୁଇଁ ପକେଇଦେଲିନ। କିଛି ନାଇଁ, ସେଇଥି ସେହି ମାଛ ଛାନଲା ତେଲରେ ମୁଇଁ ପିଆଜ, ମିର୍ଚା ଆଉ କରି ଲିଭ୍ସକେ ପକେଇକରି ଭାଜିଦେଲି। ତାର୍ ବାଦ ମସଲାକେ ପକେଇଦେଲି। ଏଟା ଟମାଟର, ନମକ ଆଉ ଯେନ୍ ଯେନ୍ ପାଉଡ଼ର ମସଲା ସବୁ ଅଛେ, ଯେନ୍ତା କି ହଲ୍ଦି ପାଉଡ଼ର, ମିର୍ଚା ପାଉଡ଼ର, ଜିରା ପାଉଡ଼ର, ଧନିଆ ପାଉଡ଼ର ଆଉ ଗରମ ମସଲା ଦେଇକରି ମୁଇଁ ଏଟା ଭଲସେ କସ୍ମି। ଆଉ ମୁଇଁ ତ ଲାଷ୍ଟ ଭିଡ଼ିଓରେ କହିଥିଲି ଆମେ ବଙ୍ଗୋମୁଣ୍ଡାକେ ଆସିଛୁଁ ବୋଲିକରି। ତ ଏଇଟା ବଙ୍ଗୋମୁଣ୍ଡାର କିଚେନ୍ ଏ। ଆପଣ ଦେଖୁଥିବେ, କିଚେନ୍ଟା ଚେଞ୍ଜ ହେଇଯାଇଛେ। ତ ଦେଖୁନ୍, ମୋର୍ ମାଛ କଷାଟା କେନ୍ତା ହଉଛେ ଯେ, ଆଉ ବହୁତ ଟେଷ୍ଟି ହେଇଥିଲା। ସମସ୍ତଙ୍କୁ ତ ଭଲ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର କରବେ। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ମତେ ସପୋର୍ଟ କରବେ, ଲାଇକ୍ କମେଣ୍ଟ ସିଓର କରବେ। ଆଉ ଏଟା ଦେଖୁନ୍, ମସଲା କଷି ହେଲା ବାଦ ମୁଇଁ ସବୁ ମାଛକେ ଟିକେ ଦେଇକରି ଟିକେ କଷିଦେମି। ଏଟା ପାନି ଆଗରୁ ନାଇଁ ଦେଇ, ମୁଇଁ ଗରମ ପାନି କରି କରି ସାଇଡ଼୍ରେ ରଖିଛେଁ। ଯେତେବେଲେ ଏଇଟା ଟିକେ କଷି ହେଇଯିବା, ମାନେ ମାଛରେ ସବୁ ମସଲାଟା ମୁଇଁ ଟିକେ ଭର୍ତ୍ତି କରିଦେମି। ଆଉ ଟିକେ ଧ୍ୟାନ ସେ କରବେ, ନାଇଁ ତ ମାଛ ପିସ୍ ମାନେ ସବୁ ଭାଙ୍ଗିଯିବା। ମୁଇଁ ସେଥିଲାଗି ଦେଖୁନ୍ କେନ୍ତା ମାନେ କେୟାରଫୁଲି ହିଁ କରୁଛେଁ। ତ ଦେଖୁନ୍, ଯେତ୍କି ମତେ ଝୋଲ୍ ଦରକାର ଥିଲା, ମୁଇଁ ସେଥିରେ ସେ ଗରମ ପାଣିକେ ଦେଇ ଦେଇଛେଁ। ଧନିଆ ପତର ଦେଇକରି ଏଇଟା ଟିକେ ଫୁଟବାର୍ ଲାଗି ଦେଇ ଦେଇଛେଁ। ଆଉ ମୋର୍ ମାଛ ତରକାରୀଟା ତ ରେଡ଼ି ହେଇଗଲା। ଆପଣମାନେ କେନ୍ତା ପ୍ରୋସେସ୍ରେ ବନାସନ୍ ଯେ ସିଓର କହିବେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ ସିଓର କହିବେ।